ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ନମସ୍କାର ଆଉ ଓମ୍ ସାଇରାମ। ଆଜି ଆମେ ବନାମା ଚିକେନ୍ କଷା ହୋମ୍ ଷ୍ଟାଇଲ୍। ତ ମୁଇଁ ଇନୁ ସବୁ ଶୁଖା ଇନଗ୍ରିଡ଼ିଏଣ୍ଟ ନେଇଛେଁ, ଆପଣମାନେ ସ୍କ୍ରିନ୍ରେ ଦେଖିପାରୁଥିବେ। ଆଉ ମୁଇଁ ତାର୍ ପରିମାଣଟା ଆଉ କାଣା କାଣା ନେଇଛେଁ ସବୁ ମୁଇଁ ଡେସ୍କ୍ରିପସନ୍ ବକ୍ସରେ ଲେଖିଦେମି। ତ ଇନୁ ମୁଇଁ କଢ଼େଇ ଗରମ କରିକିରି ସେଥିରେ ସୁରସୋ ତେଲ୍ ନଉଛେଁ। ମୁଇଁ ଇନୁ 1 କେଜି ଚିକେନ୍ ଲାଗି ଯେତେ ସୁରସୋ ତେଲ୍ ଲାଗ୍ବା, ହେତ୍କି ନେଇଛେଁ। ଆଉ ତେଲ୍କେ ଗରମ ହେବାକେ ଦେମି। ତ ଦେଖିପାରୁଥିବେ, ଇନୁ ଆଞ୍ଚ ବେଶୀ କରିକିରି ତେଲ୍ ଗରମ କରବାର୍ ଲାଗି ଦଉଛେଁ। ଆଉ ଚିନି 2 ଚାମଚ ବାଗିର୍ ପକେଇଦେମି, ତାକି ଆମର୍ ଚିକେନ୍ର କଲର୍ଟା କଲା ହେଇକିରି ବାହାରବା। ତ ଇନୁ ଚିନି କଲା ମାନେ କ୍ୟାରାମେଲାଇଜ୍ଡ ହେଲା ଯାଏ କରମି। ଦେଖୁନ୍, କ୍ୟାରାମେଲାଇଜ୍ଡ ହେଇ ବି ଗଲାନ। ଆଉ ଇଟା ଯେହେତୁ ମୁଇଁ ଘରେ କରୁଛେଁ, ତ ଆଖର୍ ପାଖର୍ ଜିନିଷ୍ ଆମେ ଯେନ୍ତା ପୁରା ଘରେ ରଖସୁଁ, ହେନ୍ତା ହିଁ ରଖା ହେଇଛେ। ତ କିଏ କିଛି ମାଇଣ୍ଡ ନାଇଁ କରବେ। ଇନୁ ମୁଇଁ ଶୁଖା ମସଲା ପକାଲି, ଶୁଖା ଖଡ଼ା ମସଲା ପକାଲି, ଯେନ୍ଟାକି ତେଜ୍ ପତର୍, ଇଟା ଇଲାଇଚି ଦଉଛେଁ ଗୁଟେ, ଆଉ ଦୁଇଟା ଇଲାଇଚି ଦେମି, ଆଉ ଲବଙ୍ଗ ଦୁଇଟା। ଆଉ ଟିକେ ଦେଖିକରି ଆଞ୍ଚ କମ୍ କରିକରି ଦେବେ, କାଁ ହେଲା ଯେ କି ଇଟା ଇଲାଇଚିଟା ଫାଟସି। ତ ମୁଇଁ ହେଥିଲାଗି ଇଲାଇଚିକେ ଟିକେ ଛିଲିକରି ଦେଇଛେଁ। ତାପରେ ଇନୁ ମୁଇଁ ପକାମି କାଶ୍ମୀରୀ ଲାଲ ମିର୍ଚ, ତାକି ପିଆଜର କଲର୍ଟା କଲା ହେବା। ସାଙ୍ଗେ ସାଙ୍ଗେ କାଶ୍ମୀରୀ ଲାଲ ମିର୍ଚ ପକାଲା ପରେ ଆପଣ ପିଆଜ ଆଉ କଞ୍ଚା ମିର୍ଚା ଯେନ୍ କାଟିଥିବେ, ତାକେ ପକେଇଦେବେ। ମତେ ଲମ୍ବା ଲମ୍ବା ପିଆଜ କାଟିକରି ପକାବାର୍ ଲାଗି ବହୁତ ଭଲ୍ ଲାଗ୍ସି ଆଉ ଇଟା ସୁନ୍ଦର ବି ଦିଶସି। ହେଥିଲାଗି ମୁଇଁ ସବୁବେଲେ ଲମ୍ବା ଲମ୍ବା ପିଆଜ କାଟିକରି ପକାସି। ଆଉ ଇଟା ଟିକେ ଭାଜମି ସେ ସବୁକେ, ଜବ୍ ତକ୍ ପିଆଜ ଟିକେ ମାନେ ଖୁଲା ଖୁଲା ନା ହେଇଯିବା, ଭାଜି ନାଇଁ ଯିବା, ତାକେ ତେଜ୍ ଆଞ୍ଚରେ ଭାଜୁଥିମି। ଆଉ କେଭେ ବି ଆପଣ ପିଠା ବାଟିଆକେ ନାଇଁ ଛାଡ଼ବେ, ନାହେଲେ ବେଶୀ ଆଞ୍ଚ ଦେଇଥିବେ ବୋଲେ ଲଟକି ଯିବାର ବି ଅଛେ। ତ ଇନୁ ମୋର୍ ପିଆଜ ଭାଜି ହେଇ ସାଇଲାନ। ଦେଖିପାରୁଥିବେ, ତାର୍ କଲର୍ଟା ବହୁତ ବଢ଼ିଆ କଲର୍ ଆସିଛେ। ଲାଇନ୍ ନାଇଁ ଥାଇ ବୋଲି ବିନା ଲାଇଟ୍ରେ, ନେଚୁରାଲ୍ ଲାଇଟ୍ରେ ସୁଟ୍ କରିଛୁଁ, ହେଥିଲାଗି ପିଆଜର କଲର୍ଟା ଲାଲ୍ ଦିଶୁଛେ, ଲେକିନ୍ କଲା ଦିଶୁଥିଲା। ଆଉ ବହୁତ ବଢ଼ିଆ କରିକିରି ଭାଜି ହେଇ ସାଇଲାନ। ତ ମୁଇଁ ଇହାଦେ ଇନୁ ବଟା ମସଲା ପକାମି। ମୁଇଁ ଇଟା ବି ଡେସ୍କ୍ରିପସନ୍ରେ ଲେଖିଦେମି, କାଣା କାଣା ଲଗେଇକିରି ମୁଇଁ ପିସିଛେଁ ଇ ମସଲାକେ। ତ ଯେତେ ଲାଗ୍ବା 1 କେଜି ଚିକେନ୍ ଲାଗି, ମୁଇଁ ହେତ୍କି ପକାଲି। ଆଉ ଇଟା ଆଞ୍ଚ ସ୍ଲୋ କରିକିରି ପକାମି ଆଉ ପାନି ଟିକେ ବି ଦେଇଦେମି। ପାନି ତ ଆମେ ହେନ୍ତି ବି ଦେସୁଁ, ମସଲା ମାନ ଯେନ୍ ଡବାରେ ଲାଗିଥିସି, ହେଟା ବାହାର କରବାର୍ ଲାଗି। ଆଉ ପାନି ଟିକେ ଦେଇଦେଲେ କାଣା କି ମସଲାଟା ଛିଚଡ଼େ ନାଇଁ ଆମର୍ ଦେହିକେ। ତାପରେ ଇନୁ ମୁଇଁ ଦେଇଦେମି କାଶ୍ମୀରୀ ଲାଲ ମିର୍ଚ। ଆମର୍ ଘରେ କେହି ମିର୍ଚା ବେଶୀ ନାଇଁ ଖାନ୍, ହେଥିଲାଗି ମୁଇଁ ସେ ରାଗ୍ ମିର୍ଚା ନାଇଁ ନେଇ, କାଶ୍ମୀରୀ ଲାଲ ମିର୍ଚ ଦେଲି ଇନୁ। ଆଉ ହଲ୍ଦି ଟିକେ ଦେଲି, ପୁରା ହଲ୍ଦି ଟିକେ ବାକି। ତାପରେ ଇନୁ ଧନିଆ ପାଉଡର ଦଉଛେଁ, ସବୁ ଅଧା ଅଧା ଦେମି। ଜିରା ପାଉଡର ଯେତେ ନେଇଛେଁ, ଇଟା ହଉଛେ ରୁଚିକରି ପାଉଡର, ମତେ ବହୁତ ଭଲ୍ ଲାଗ୍ସି ରୁଚିକରି ପାଉଡର ପକାବାର୍ ଲାଗି। ଇଟା ନେମି ଗରମ ମସଲା ମୁଇଁ ଟିକେ, ତାପରେ ମିଟ୍ ମସଲା, ଆଉ ତାପରେ ସାହି ବିରିୟାନୀ ପାଉଡର ଏଭରେଷ୍ଟର, ହେଟା ଦେଇଛେଁ। ମୁଇଁ ସବୁର ପରିମାଣର ହାଫ୍ ହାଫ୍ ନେଇଗଲି, ଖାଲି କାଶ୍ମୀରୀ ଲାଲ ମିର୍ଚ ଆଉ ହଲ୍ଦିଟା ପୁରା ଦେଇକରି ଇହାଦେ ମସଲାକେ ଭାଜ୍ମି। ମସଲାକେ ଟିକେ ଭଲ୍ କରିକରି ଭାଜ୍ମି, ଜବ୍ ତକ୍ କି ତାର୍ନୁ ତେଲ୍ ନାଇଁ ବାହାରବା, ମାନେ କଢ଼େଇ ନାଇଁ ଛାଡ଼ବା ମସଲାଟା, ତବ୍ ତକ୍ ତାକେ ହାଇ ଆଞ୍ଚରେ ହିଁ ଭାଜୁଥିମି ଆଉ ଟିକେ ଟିକେ ମଝିରେ ପାଏନ୍ ଦଉଥିମି। ଭଲ୍ସେ ମସଲା କଷି ହେଇଗଲେ ଚିକେନ୍ର ସ୍ୱାଦଟା ଆହୁରି ବଢ଼ି ଯାଏସି, ବହୁତ ଭଲ୍ ଲାଗ୍ସି। ଆପଣମାନେ ଟ୍ରାଏ କରବେ। ମୁଇଁ ଜାନୁଛେଁ ଆପଣମାନେ ଇଟା ରାନ୍ଧୁଥିବେ, ଲେକିନ୍ ମୁଇଁ ଆଜି ମୋର୍ ଷ୍ଟାଇଲ୍ର ଆପଣମାନଙ୍କୁ ଦେଖଉଛେଁ। ନିଶ୍ଚୟ ଘାଏ ଘାଏ ଟ୍ରାଏ କରବେ, କେନ୍ତା ଲାଗଲା ଯେ ବି କମେଣ୍ଟରେ ବତାବେ ମତେ। ତ ଇଟା ମୁଇଁ କଷଉଛେଁ, କମ୍ ସେ କମ୍ 5ରୁ 10 ମିନିଟ୍ ଯାକ୍ ମସଲାକେ ମୁଇଁ ଭାଜ୍ମି। ଢାପି ଦେମି। ତାପରେ ଢାପି ହେଇ ସାରିଲା ପରେ ତାପରେ ଏଇଟା ମିଡ଼ିୟମ୍ରେ ରଖିଥିଲି ଆଁଚକେ, ଖୁଲ୍ଲି ଆଉ ମସଲାଟା ଫେର୍ ଟିକେ ଭାଜଲି। ଆଉ ତାପରେ ଇହାଦେ ପୁରା ସ୍ଲୋ ଆଁଚରେ ରଖମି ଆଉ ଫେର୍ ଟିକେ ପାନି ଦେମି, ତାକି ମସଲାଟା ଟିକେ ଆଉ ଟିକେ ଫୁଟୁ। ତାପରେ ଇହାଦେ ଦେଖିପାରବେ, ମସଲାଟା ଫୁଟିକିରି ତେଲ୍ ବି ଟିକେ ଟିକେ ବାହାରଲାନ। ତ ଇହାଦେ ମସଲା ବି କଢ଼େଇ ଛାଡ଼ି ବସଲାନ, ମାନେ କଢ଼େଇର ସାଇଡ଼୍ ସାଇଡ଼୍ ଛାଡ଼ଲାନ। ତ ଆମର୍ ମସଲା ଭଜାଟା ହେଇଗଲାନ। ଆଉ ଇତାର୍ ସ୍ମେଲ୍ ସାଙ୍ଗମାନେ ବହୁତ ବଢ଼ିଆ ଦଉଥିଲା ଯେତେବେଲେ ମୁଇଁ ଭାଜିଥିଲି। ତ ଇହାଦେ ଫେର୍ ଲୋ ଆଁଚରେ କରିକିରି ମୁଇଁ ଚିକେନ୍ ଧୁଇକିରି ରଖିଛେଁ, କାହେଲା ଯେ କି ଆମର୍ ଘରେ ବହୁତ ମାନସନ୍ ଚିକେନ୍, ମାନେ ଲଟକା ବଟକା ମୋର୍ ଶାଶୁ ଘରେ। ତ ଏଇଟା ମୁଇଁ ଧୁଇକିରି ରଖିଛେଁ। ଇହାଦେ ଚିକେନ୍ ପକାମି। ଦେଖୁନ୍, 1 କେଜି ଚିକେନ୍ ଏଇଟା ପୁରା ଫ୍ରେଶଟା। ଆଉ ସବୁ ଏକାଥରକେ ପକାଲେ ତ ଛିଚିଡ଼ି ଯିବା, ହେଥିର୍ଲାଗି ଟିକେ ଟିକେ କରିକରି ପକାମି। ଆଉ ଇ ଭିତରେ ଆଁଚକେ ଆପଣ ମିଡ଼ିୟମ୍ରୁ ସ୍ଲୋ ଯାକ ରଖବେ, ନାହେଲେ ମସଲା ଲଟକି ଯିବା ବେଲେ ପିତା ପିତା ଲାଗ୍ବା। ଆଉ ହଁ, ମସଲା ଯେତେବେଲେ ଭାଜୁଥିବେ ଆପଣମାନେ, ଢାଙ୍କି ଢାଙ୍କି, ମାନେ ତାର୍ ଢକ୍କନରେ ଢାଙ୍କି ଢାଙ୍କି ଟିକେ ଭାଜବେ, ବେଶୀ ବି ନାଇଁ ଭାଜବେ, 5ରୁ 10 ମିନିଟ୍ ମ୍ୟାକ୍ସିମମ୍ ଲୋ ଆଁଚରେ। ତ ଇନୁ ମୁଇଁ ହାତ୍ ଧୁଇଲି, କାଁ ହେଲା ଯେ କି ନୁନ୍ ପକାବାର୍ ଅଛେ, ଆଉ ନୁନ୍ ଡବା ନାହେଲେ ଲଟକା ହେଇଯିବା। ହେଥିର୍ଲାଗି ମୁଇଁ ନୁନ୍ ମସଲା ମାନଙ୍କର୍ ସାଙ୍ଗେ ବି ନାଇଁ ବାହାରେ କରିଥାଇ, ତାକି ଚିକେନ୍ ଦେଖିକରି ପକାମି କେତେ। ତ ନୁନ୍ ଇନୁ ମୁଇଁ ନଉଛେଁ ସ୍ୱାଦ୍ ଅନୁସାର୍। ଆପଣମାନେ ବି ଆପଣ ଯେତେ ପରିମାଣରେ ନୁନ୍ ଖାଇସନ୍, ହେଇ ହିସାବରେ ନେବେ। ମୁଇଁ 1 କେଜି ଚିକେନ୍ ଲାଗି ଆମେମାନେ ଯେତେ ଖାଇସୁଁ, ହେଇ ହିସାବରେ ନୁନ୍ ନଉଛେଁ। ନୁନ୍ ପକାଲି, ଏତେବେଲେ ବି ଆପଣ ଫ୍ଲେମ୍କେ ଲୋ କରିକିରି ରଖିଥିବେ। ତାପରେ ବାକି ଇଟା ଯେନ୍ ବାକି ମସଲା ମାନେ ରହିଯାଇଥିଲା, ଯେନ୍ ଅଧା ଅଧା ପକେଇଥିଲା, ଆଉ ବାକିଟା ହେଟା ମୁଇଁ ପକେଇଦେଲି। ଆଉ ତାରପରେ ଇଟାକେ ଭଲସେ ଘାଣ୍ଟମି। ଆଉ ହଁ, ଯେତେବେଲେ ଆପଣ ମସଲା ପକେଇ ସାରବେ, ଚିକେନ୍ର, ମାନେ ଆଁଚଟା ପୁରା ହାଇରେ କରିଦେବେ ଆଉ ମସଲାକେ ଚିକେନ୍ ସାଙ୍ଗେ ମିଶାବେ ବେଲେ ହେନ୍ତା କଲେ କାଣା ହେସି, ଚିକେନ୍ ଭିତରକେ ମସଲାଟା ବହୁତ ଜଲ୍ଦି ଭେସ୍ସି ଆଉ ବହୁତ ବଢ଼ିଆ କରି ଭେସ୍ସି। ଏଇଟା ମୁଇଁ ଗୁଟେ ଜାଗାନୁ ଶୁନିଥିଲି ଆଉ ମୁଇଁ ନିଜେ ବି ଟ୍ରାଏ କରିଛେଁ, ହେଥିଲାଗି ମୁଇଁ ଆପଣମାନଙ୍କୁ କହୁଛେଁ। ତ ଇନୁ ମୁଇଁ ମସଲାକେ ଭାଜୁଛେଁ ପୁରା ହାଇ ଆଞ୍ଚରେ। ଦେଖିପାରୁଥିବେ, ମସଲାର କଲର୍ ଲାଗି ଚିକେନ୍ ବି ଭଲ୍ ଦିଶୁଛେ। ତ ଇନୁ ହାଇ ଆଞ୍ଚରେ ଭାଜି ଦଉଛେଁ ମୁଇଁ। ସାଙ୍ଗମାନେ, ଆପଣଙ୍କୁ ଯଦି ଇ ଭିଡ଼ିଓଟା ବହୁତ ଭଲ୍ ଲାଗଲା, ତାହେଲେ ଲାଇକ୍ କରବେ, ଆପଣ ସବସ୍କ୍ରାଇବ୍ କରବେ ଆଉ ବେଲ୍ ଆଇକନ୍ ଦେବେ, ତାକି ପ୍ରତି ହପ୍ତା ଆମେ ଖାନା ଭିଡ଼ିଓ କେନ୍ଟା ଛାଡ଼ଲେ ଆପଣମାନଙ୍କୁ ନୋଟିଫିକେସନ୍ ପଲେଇ ଆଏବା। କମେଣ୍ଟ ଜରୁର କରି ବତାବେ, କିଛି ଭୁଲ କିଛି ଠିକ୍। ଇନୁ ମୁଇଁ ଆଞ୍ଚକେ ଲୋ କରିଦେଲି ଆଉ ଚିକେନ୍କେ ଲୋ ତ ନାଇଁ, ମିଡ଼ିୟମ୍ କରିକିରି ଢାପିଦେଲି। ଦେଖୁନ୍, ଟିକେ ଟିକେ ପାନି ବାହାରଲାନ ଚିକେନ୍ନୁ। ଆଉ ଟିକେ ମିଶେଇଦେଲି ଫେର୍ ଥରେ ସବୁକେ। ମଝିର୍ ପାର୍ଟଟାକେ ବେଶୀ ଜଲ୍ଦି ମୁଇଁ ମାନେ ମିଶେଇ ଦେସି, ତାହା କାଁ ହେଲା ଯେ କି ମଝିର୍ ପାର୍ଟଟା ପହେଲା ଆଞ୍ଚ ପାଏସି ତ ଲାଗି ଲୁଗା ଯିବା ବୋଲି। ତାରପରେ ମୁଇଁ ଇନୁ ଟମାଟର ସସ୍ ଟିକେ ପକାମି, ବେଶୀ ନାଇଁ। କେଜେ ଚିକେନ୍ ଲାଗି ମୁଇଁ ବସ୍ 2 ଚାମଚ ବାଗି ନେଇଛେଁ। ମୁଇଁ ଆପଣମାନଙ୍କୁ ଡେସ୍କ୍ରିପସନ୍ରେ ବତେଇଦେମି କେତେ ନେଇଛେଁ। ଆଉ ହେଥିରେ ଟିକେ ପାନି ମିଶେଇକିରି ପକେଇଦେମି। ଆମର୍ ଦେଶୀ ଷ୍ଟାଇଲ୍, ପାନି ନାଇଁ ମିଶାଲେ ନାଇଁ ଚଲୁ ନା। ଆଉ ଭଲ୍ ବି ଆଏ, ଆମେମାନେ ଜାନିଛୁଁ ବଚତ୍ କେନ୍ତା କରି ହେସି। ତ ମୁଇଁ ମିଶେଇଦେଲି। ତାରପରେ ଇନୁ ମୁଇଁ ଧନିଆ ପତର୍ ଧୁଇକିରି ରଖିଥିଲି ବାହାର କରିକିରି, ଆଉ ହେଟା ପକଉଛେଁ। ଆଉ ଏତେବେଲେ ଆଞ୍ଚକେ ଆପଣ ମିଡ଼ିୟମ୍ରେ ହିଁ ରଖିଥିବେ, ମିଡ଼ିୟମ୍ରୁ ସ୍ଲୋ ଯାଏ। ତାରପରେ ଇଟା ମୁଇଁ ଧନିଆ ପତର୍ ପକଉଛେଁ, ଯେତେ ଲାଗ୍ବା। ଭଲ୍ ଲାଗ୍ସି ଧନିଆ ପତର୍ ବାସ୍ନାଟା, ଆପଣମାନେ ବି ଜାନୁଥିବେ କେନ୍ତା ଖାନାରେ ପକାଲେ ତାର୍ ବାସ୍ନାଟା ଗୁଟେ ଅଲଗା ପ୍ରକାର ହେଇକରି ଆଏସି ଆଉ ବହୁତ ମହକି ଯାଏସି। ତାପରେ ଇଟା ଫେର୍ ହାଇ କରିକରି ମୁଇଁ ଘାଣ୍ଟୁଛେଁ। ଚିକେନ୍କେ ମିଶେଇ ଦଉଛେଁ ସବୁ ଟମାଟର ସସ୍ ଆଉ ଧନିଆ ପତରଟା। ଦେଖିପାରୁଥିବେ ଇଟା ଆପଣମାନେ। ଆଉ ହଁ, ମୁଇଁ ତାର୍ ଫାଇନାଲ୍ ଫଟୋଟା ଆଟାଚ୍ କରିଦେମି, ଆପଣମାନେ ଦେଖବେ। କାଁ ହେଲା ଯେ କି ଲାଇନ୍ ନାଇଁ ଥାଇ ବୋଲେ ଆମେ ଫଟୋ ଆଉ ଉଠେଇ ହିଁ ନାଇଁ ପାରଲୁ। ମାନେ ହେଇ ସାଇଲା ପରେ ଆମର୍ କ୍ୟାମେରାର ଚାର୍ଜ ବି ସରି ଯାଇଥିଲା। ତ ଇଟା ଫେର୍ ମୁଇଁ ମିଡ଼ିୟମ୍ ଆଞ୍ଚରେ ଖାପିଦେମି, ସିଝବାକେ ଦେମି। ଆଉ ସିଝି ସାଇଲେ ଆପଣ ଯଦି ପାନି ଫୁଟାବାକେ ଚାହେଁବେ ବୋଲେ ଫୁଟେଇ ଦେବେ। ଦେଖୁନ୍, ହେଟା ହେଇ ଆଇଲାନ, ପାନି ବହୁତ ବାହାରିଛେ ବୋଲେ ମୁଇଁ ଫୁଟେଇ ଦଉଛେଁ ହାଇ ଆଞ୍ଚରେ, ତାକି ସେଟା ମାନେ ଟିକେ ବହଲିଆ ଟାଇପ୍ର ହେଲେ ଭଲ୍ ଲାଗ୍ସି। ଆପଣ ବହଲିଆ ବି କରିପାରବେ ଆଉ ଏନ୍ତା ପାନି ବାଗିର୍ କରିପାରବେ। ମୁଇଁ ବହଲିଆ କରସି। ଆଉ ଏନ୍ତା ହିଁ ବନାସି ମୁଇଁ chicken masala. Thank you.